ହାଏ ଗାଇସ୍, ନମସ୍କାର, ଜୁହାର। ଆଜି ମୁଇଁ ଆମର୍ ଖେତର୍ ପାନ୍ ଫାରବାର୍ ଲାଗି ଆସିଛେଁ। ଇଟା ଦେଖୁନ୍, ଆମର୍ ଖେତର୍ ପାନ୍ ଫାରି ଆସିଛେ ଇଟା। କାଁ କରି ବଲେ ଇନର୍ ଧାନ୍ ପାଚି ଆସ୍ଲାନ, ବାହାଲି ଧାନ୍ ଇଟା। ତ ଇ ଖେତ୍ ବି ଟିକେ ସମାନ ନାଇଁନ, ତ ସେ ଖାଲେ ପାନି ରହିଯାଏସି। ତ ଇଟା ଦେଖୁନ୍, ଇଟା ପାନି ଫାରି ଦେଲି, ଏଛେନ୍ ଯାଉଛେ। ଆର୍ ଥରେ ଦିନେ ଟିକେ ଆଘେ ଟିକେ ଇଟା ଫାରି ଦେଇଥିଲି, ବେଶୀ ପେକ୍ ଥିଲା, ଇଟା ବନ୍ଧା ହେଇଥିଲା। ଦେଖ କେତେ ଉଚା କରି ଇଟା ବନ୍ଧା ହେଇଥିଲା। ତ ଆଘ ଥରେ ଫାରି ଦେଲି ଆର୍ ପାନି ନି ଉତରିଲା କେ ଆଜି ଆସ୍ଲି ଆର୍ ଫେର୍ ଥରେ ଫାରି ଦଉଛେ ଇଟା। ତ ସେ ଆଡ଼େ ଖାଲ୍ ରହିଯାଉଛେ କିନି, ସେଟା ପାନି ନି ଉତରୁଛେ ଇଟା ଦେଖ। ତ ଇଟା ଧାନ୍ ଟିକେ ପାନି ଥି ପଡ଼ିକରି ଟିକେ ଖରାପ୍ ହେଇଯାଇଛେ ଇଟା ଦେଖ। ହେନ୍ତା ବି ଧାନ୍ ଟିକେ ବେଶୀ ନି ହେବା, କାଁ କରି ବଲେ ଇଟା ଆମେ ଲୁଟା ଲୁଟି ଟିକେ ସଫା ନି କରି ପାରଲୁ ଧାନ୍ ଭିତରଟା। ତ ସେଥିର୍ ଲାଗି ଟିକେ ଇଟା ହେତେ ଖାସ୍ ନି ହେବା ଧାନ୍ ଦେଖ। ଖାଲ୍ ପାଖରଟା ତ ପୁରା କୁହି ଯାଇଛେ ଇଟା। ପାନି ପୁରା ଜମି ଯାଇଛେ ନ, ଇଟା ନି ଉତରି ପାରୁଛେ ନ ପାନି। ଠିକ୍ ଅଛେ, ଚାଲୁନ୍ ଆଉ ଗୁଟେ ସିଆଡ଼େ ଆମର୍ କାଣା ବସନ୍ ଯେ ବଜାର ପାଖେ ବୋର୍ ଗୁଟେ ଖୋଲୁଛନ୍, ସେଟା ବି ଦେଖି ଯିମା ଟିକେ ଏଛେନ୍। କେନ୍ତା ପାନି ବାହାରୁଛେ କି ନାଇଁ ଯେ ସେ ବୋର୍ରେ ଟିକେ ଦେଖମା ଚାଲ। ଦେଖ ସେଇଟା, ସେ ପାଖେ ଇଟା ବୋର୍ ଖୋଲୁଛନ୍, ଦେଖ ସେଇଟା। ଗାଡ଼ି ଟିକେ ଟିକେ ଦିଶୁଛେ, ଦେଖ ଏ ଘର୍ ଟିକେ ଆଡ଼୍ ହେଇଯାଇଛେ, ଘର୍ ଇଟା ଦେଖ। ଘରର ସେ ଆଡ଼କେ ଦେଖ ଇଟା। ଗାଡ଼ିର ଇଞ୍ଜିନ୍ ଦିଶୁଛେ ଇଟା। ଆଉ ଇଟା ସେ ହସ୍ପିଟାଲ୍ ଏ ଦେଖ ଇଟା। ଚାଲ ପାଖକେ ଯିମା ହେଲା। ତୁଇ ପାଖେ ଭିଡ଼ିଓ ବନାଲେ ବି ସେ ଗାଡ଼ିର ସାଉଣ୍ଡ ଆସୁଛେ, କାଁ କର୍ମା? ଠିକ୍ ଅଛେ, ଚାଲ ଯିମା ସେ ପାଖେ ଦେଖମା। ଇଟା ଦେଖ, ଇ ପାଖେ ଇଟା ଆମର୍ ବଜାର ବସିଛେ, ଇଟା ଦେଖ, ଇଟା ବୁଧବାର ବଜାର ବସିଛେ, ଇଟା ପେଣ୍ଡାଲ ଅଛେ ଦେଖ। ତ ସାଉଣ୍ଡର ଲାଗି ଇନ ମୋର୍ ଭିଡ଼ିଓ ସାଉଣ୍ଡ ବି ନି ଆସେ, ଗାଡ଼ିର ସାଉଣ୍ଡ ଯେନ୍ତା ହଉଛେ ଯେ। ତ ପାଖକେ ଟିକେ ଯିମା ଆର୍ ଦେଖମା, ଠିକ୍ ଅଛେ? ଇଟା ଦେଖ ମତେ। ଆମର ସୈନ୍ୟ ଦଲ ବସିଛନ୍ ଦେଖ। ହାଏ କର। ଏ ଦେଖୁନ୍ ଗାଇସ୍, ପାନି ବାହାରିଲାନ, ଏଟା ଦେଖ। ଏ ପୁରା ପାନି ବାହାରି ଗଲାନ, ଦେଖ ଏଟା। ଦେଖୁନ୍ ଗାଇସ୍, ମୁଇଁ ଜଣେକେ ପଚରାଲି କେତେ ଫୁଟ୍ରେ ପାନି ବାହାରିଲା ବୋଲିକରି, ତ ସେ କହେଲା 80 ଫୁଟ୍ରେ ପାନି ବାହାରିଲା ବୋଲିକରି। ଏଟା କାଣା, ଏଟା 8 ଫୁଟିଆ ବାଲା ପାଇପ୍ ଲଗେଇଛେ, 8 ଫୁଟିଆ, ସେ 5 ଫୁଟିଆ ବାଲା ପାଇପ୍ ଲାଗିଛେ ଏଟା ଦେଖ। ଏଟା ଦେଖୁନ୍, ସେ ଘର୍ ଏଟା। ଇଟା ଆୟୁଷ୍ମାନ ଆରୋଗ୍ୟ ମନ୍ଦିର। ଇ ଘରର୍ ଇଟା ବୋର୍ ଖୋଲା ହଉଛେ ଏଟା। ଚାଲ, ମୁଇଁ ଏଛେନ୍ ଘରକେ ଯାଉଛେଁ। ଘରକେ ଯିମି ଆଉ ଏଛେନ୍ ଗାଧି ଗୁଧା କରି ଟିଟଲାଗଡ଼ ଟିକେ ଯିବାର୍ ଅଛେ। କାଁ କରି ବଲେ ସେ ଆମର୍ ଭାଞ୍ଜି ଗୋଟକର୍ ବ୍ଲଡ଼ ଟେଷ୍ଟ ରିପୋର୍ଟ ଗୋଟେ ଆନି ଯିବାର୍ ଅଛେ ମତେ ଏଛେନ୍। କାଲି ହସ୍ପିଟାଲ ନେଇଥିଲୁ ସେ ଭାଞ୍ଜିକେ ତ ବ୍ଲଡ଼ ଟେଷ୍ଟ କରବାର୍ ଲାଗି ଦିଆ ହେଇଛେ, ଆଜି ମୁଇଁ ସେ ରିପୋର୍ଟ ଆନି ଯିମି। ଠିକ୍ ଅଛେ, ଚାଲ ଯିମା। ହ୍ୟାଲୋ ଗାଇସ୍, ମୁଇଁ ଏଠୁ ଯାଉଛେ ଟିଟଲାଗଡ଼କେ, ଏଇଟା ଦେଖ। ଟିଟଲାଗଡ଼କେ ପହଞ୍ଚିଲା ପରେ ବ୍ଲଡ଼ ଟେଷ୍ଟ ରିପୋର୍ଟ ମାଗି କରି ଫେର୍ ଥରେ ଆସବାର୍ ପଡ଼ବା, ଠିକ୍ ଅଛେ। ଫାଇନାଲି ଆମେ ପହଞ୍ଚି ଗଲୁ ଟିଟଲାଗଡ଼କେ, ଏଇଟା ଦେଖ, ଟିଟଲାଗଡ଼ର ଓଭରବ୍ରିଜ୍ ଏଇଟା। ଆଉ ଆଗକେ ଟିକେ ଯିବାକେ ପଡ଼ବା, ବ୍ଲଡ଼ ଟେଷ୍ଟ ଜାଗା ଅଛେ। ତ ଗାଇସ୍, ଇଟା ସେ ବ୍ଲଡ଼ ଟେଷ୍ଟ ଜାଗା ଇଟା। ଦୁକାନ ବନ୍ଦ ହେଇଛେ ଏଛେନ୍, କେତେ ବଜେ ଖୁଲବେ ଯେ କହି ନି ଏଇଟା। ଚଲୋ, ପଛରେ ଦେଖମା ଜଣେକେ। ସେଲୁନ୍ ଦୁକାନ ପଛରେ। ଏଇ ଦୁକାନ କେତେ ବଜେ ଖୁଲବା? 4:30। ମୁସ୍କିଲ ହେଇଗଲା ହୋ ଏନ୍ତାତେ। 4:30 ବଜେ ଖୁଲବା ବୋଲୁଛନ୍, ଲେଟ୍ ଲାଗ୍ବା ମତେ। ଦେଖୁଁ, ଜୁଗମା ଆର୍ କାଁ କର୍ମା। 4:30 ବାଜଲାକେ ପାଥୋଲୋଜି କ୍ଲିନିକ୍ ଖୁଲଲା। ତାପରେ ମୋର ବ୍ଲଡ଼ ଟେଷ୍ଟ ରିପୋର୍ଟ ଦେଲେ। ବ୍ଲଡ଼ ଟେଷ୍ଟ ରିପୋର୍ଟ ଧରି କରି ତାପରେ ମୁଇଁ ପେଟ୍ରୋଲ ଟ୍ୟାଙ୍କକେ ଗଲି, ଗାଡ଼ିରେ ତେଲ୍ ଟିକେ ନି ଥାଇ ଯେ ପକାଲି। ତାପରେ ଧରି କରି ରିପୋର୍ଟକେ ଗଲି, ଡକ୍ଟରକେ ଦେଖାମି ବଲି ଆର୍ ତାର୍ ଘରକେ, ଯେନ୍ନ ଦେଖୁଥିଲା ସେ ପାଖକେ। ରିପୋର୍ଟ ଦେଖି ସାରଲାକେ ମେଡିସିନ୍ ପତର୍ ଲେଖିଦେଲେ। ମେଡିସିନ୍ ପତର୍ ଲେଖିଦେଲା, ସରକାରୀରେ ଏକା ମିଲବା ବଲଲାକେ ସରକାରୀରେ ମେଡିସିନ୍ ପତର୍ ନେଇକରି ଆଇସଲି ଆର୍ ଘରକେ ପଲେଇ ଆଇସି। ଘରକେ ପଲେଇ ଆସଲା ବେଲକେ ଅନ୍ଧାର ହେଇଯାଇଥିସି ନ। ତାପରେ ମତେ ଘରର୍ ଲୋକ୍ କହିଲେ କି ନି ଯେ ଖାଇ ଖୁଆ କରି ଯିବୁ ନ, ଖାନା ବନେଇ ଦେସୁ ବଲଲାକେ ଏଇଟା ଅଣ୍ଡା ଦୁଇଟା ଆନଲେ, ଭୁଜିଆ ଭୁଜିଆ କରିଦେଲେ, ଖାଇ କରି ଯିବୁ ବଲି। ତାପରେ ମୁଇଁ ଖାନା ଉନା ଖାଇସି। ଖାନା ଉନା ଖାଇକରି ତାରପରେ ମୁଇଁ ଆମର୍ ଘରକେ ପଲେଇ ଆଇସି। ଆମର୍ ଘରକେ ପଲେଇ ଆସଲା ବେଲେ ସନ୍ଧ୍ୟା 7 କି 8 ବାଜି ଯାଇଥିସି ନ, ତାପରେ ଅନ୍ଧାର ହେଇଯାଏସି। ଆଜିର୍ ବ୍ଲଗ୍ ଏତ୍କିରେ ରହିଲି ଆଜ୍ଞାମାନେ। ଆପଣମାନକେ ଆଉ ଥରେ ନମସ୍କାର, ଜୁହାର, ଜୟ ମା ସମଲେଇ।